ଜୁହାର, ଜୟ ମା ସମଲେଇ। ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ମା ସମଲେଇଙ୍କର ଆଶୀର୍ବାଦରୁ ବହୁତ ଭଲସେ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କର ଆଡ଼େ ଖରା କେନ୍ତା କରୁଛି? ଆମର ଆଡ଼େ ତ ବହୁତ ଖରା କରୁଛି। ଆଉ ମୁଇଁ ଭାବୁଛେଁ ଯେ 8 ବାଜିଛି, ହେଲେ କିନି ଘରୁ ବାହାରି ନାଇଁ ହେବାର୍। ଆର୍ ମୁଇଁ କିନି ଘରେ ଟିକେ ଜହ କେନ୍ତା ଲାଗିଗଲା ଯେ ଆଇଛେଁ ଟିକେ ବାରିକେ, ହେଲେ କିନି ବାରି ବି ଭଲ୍ ନାଇଁ ଲାଗବାର୍, ଶାନ୍ତି ନାଇଁନ। ଯେନ୍କେ ଯିବ ବି ସେ ବାରିଆଡ଼େ ଗଛ୍ ଖୁଁଟ୍ କେତନି ଟେ ଅଛେ, ଭାବଲି ବାରିକେ ଟିକେ ଗଲେ ଭଲ୍ ଲାଗ୍ବା କେଁ, ପବନ ପବନ ବାଜବା ବୋଲିକରି। ଦେଖଲା ବେଲେ କିନି ପବନ ଟିକେ ବି ନାଇଁନ, ଧୁକା ଟିକେ ନାଇଁ, ପତର୍ ଟିକେ ନାଇଁ ହଲବାର୍, ଆରୁ କିନି ଦିହେଁ ହେଲେ ପବନ ପାଏବା କେନ୍ତି କହୁନ୍? ଖରା ଯେତେ ହଉଛେ ଯେ ଜରୁରୀ କାମ୍ ନାଇଁ ପଡ଼ଲେ ଘରୁ ନାଇଁ ବାହାରବାର୍ କଥା। ଯଦିର୍ ବି କିନି କାମ୍ ପଡୁଛେ, ଘରୁ ବାହାରୁଛନ୍, ମୁଡ଼େ ପଗଡ଼ି, ଛତା, ପାଏନ୍ ବୋତଲ୍ ଆର୍ ପାଦେ ଜୁତା ଜରୁରୀ ଏ। ଏତ୍କି ଜିନିଷ୍ ଯାହିଁ ଗଲେ ବି ସାଙ୍ଗେ ଧରିକରି ଯଉନ୍। ଆରୁ ଆଉ ଗୁଟେ କଥା କହୁଛେଁ, ଫ୍ରେଣ୍ଡସ୍ ମାନେ, ଆମେ ତ କିନି ଘରେ ଅଛୁଁ ଯେ ଭାବି କହି ଦଉଛୁଁ ଏନ୍ତା ବୋଲିକରି, ହେଲେ କିନି ଚାଷୀ କେଡ଼େ ଦୁଖେ ଚାଷଟେ କରିଛେ, 6 ମାସ୍ ତକ୍ ଜୁଇକରି ରହିଛେ। ଆର୍ ଇହାଦେ ଯଦି ବି ତାର୍ଟା ଖେତେ ପେଟା ପଡ଼ିଥିବା, ଧାନ୍ ସଙ୍କଲି ନାଇଁ ଗଲେ ହେଲେ ଚଲବା କେଁ? ଖରା ତରା ନାଇଁ ମାନିକି ତ ସେ କାମ୍ କରବା, ମୁଡ଼ର୍ ଝାଲ୍ ତୁଣେ ମାରିକରି ସେ ଧାନ୍କେ ସଙ୍କିଲବାର୍ କେ ସେ ତାର୍ ମାନେ ବାଧ୍ୟ ଏ। ଆର୍ ଆମେ କହିଦେମା ଯେ ନାଇଁ ଯାଉଁ ଘରୁ, ନାଇଁ ବାହାରୁଁ, ଏତେ ଖରା କରୁଛେ, ସେତେ ଖରା କରୁଛେ ବୋଲିକରି, ହେଲେ ତାର୍ ସେ ଧାନ୍ ଚାଉଲ୍ ନାଇଁ ସଙ୍କିଲେ ଚଲବା କେଁ କହୁନ୍? ଆର୍ ଚାଷୀର୍ ତ କେଡ଼େ ଦୁଃଖ, ସବୁଦିନ ସେ ଚାଷ୍ କରବା, ସେ ଚାଷର୍ଟା ଯେତ୍କି ଯେନ୍ ଦୁଇଟା ଅମଲ୍ ହେବା, ସେ ସଙ୍କିଲି କରି ଯଦି ନାଇଁ ଆନବା, ଘରକେ ଆନିକରି ନାଇଁ ରଖବା ବୋଲେ ହେଲେ ଚଲବା କେଁ କହୁନ୍? ଜିନ୍ସ ଲାଗି ମୁଇଁ ଏଟା ଶାଢ଼ୀ ଥିଲା ବୋଇଲେ କିନି ବାହାର କରିଛେଁ, କେନ୍ଟା ଗୁଟେ ପସନ୍ଦ କରିମି ଆର୍ ପିନ୍ଧିଦେମି ନ। ଆର୍ ଏତ୍କି ଖରାଥୁ ଯିବାର୍ ଥି ବି ମତେ କିନି କଦକା ଲାଗୁଛେ। ଦେଖୁନ୍, ଏଟା କିନି ସେ ବ୍ରାସୋ କଟନ୍ ବାଗି, ଆରୁ ତାର୍ ଧଡ଼ି ବି କେନ୍ତା ମସ୍ତ ଅଛେ, ଦିହେ ବି କିନି ପୁରା ସପ୍ତା ସପ୍ତା ଫୁଲ୍ ପଡ଼ିଛେ। ଆଉ ଏଟା କିନି ଏଟା ଖଇରିଆ କଲର୍ ଏ, ଆରୁ ଏଟା ଗୁଟେ, ଆର୍ ଏଟା ଗୁଟେ ବି ଅଛେ, ଏଟା ପୁରା ପିଓର କଟନ୍ ଏ। ଆର୍ ଏଟା ବି କିନି ତାର ଏଟା ଏନ୍ତି ଅଛେ ନ, ବ୍ଲୁ କଲର୍ କେ ଟିକେ ଟିକେ ଗ୍ରୀନ୍ କଲର୍ ବାଗି। ଆରୁ ଆଉ ଗୁଟେ ଅଛେ ବି କଟନ୍ ଶାଢ଼ୀ, ପୁରା କଟନ୍ ଶାଢ଼ୀ ଏଟା ସବୁ। ଏନ୍ତା ଗୁଟେ ହେଲେ ବି ତାର କ୍ୟାଟଲଗ୍ ଏନ୍ତା ଦେଇଛେ ନ, ଏନ୍ତା ହିସାବେ ଅଛେ। ଏଟା ବି ଗ୍ରୀନ୍ କଲର୍ କେ ଟିକେ ଟିକେ ବ୍ଲୁ କଲର୍ ଏ, ପୁରା ପିଓର କଟନ୍ ଏ ଏଟା ବି। ଏଟା ଖରା ମାସେ ବି ପିନ୍ଧବାର୍ କିନି ଭଲ୍ ଲାଗ୍ବା। ଆଉ ଗୁଟେ ଏଟା ଗୁଟେ ସମ୍ବଲପୁରୀ କପଡ଼ା ଏ, ଆରୁ ପେପର ବାଲା ଧଡ଼ି, ଏଟା କିନି ବ୍ଲୁ କଲର୍ ଧଡ଼ି ଅଛେ, ଆରୁ ରେଡ୍ କଲର୍ କି ହ୍ୱାଇଟ୍ କଲର୍ ଅଛେ। ଏଟା ବି କିନି ଏଟା ସମ୍ବଲପୁରୀ କପଡ଼ା ଏ, ଯେନ୍ଟା ଗୁଟେ ହେଲେ ବି ଚଲେଇ ନେଲେ ଗଲା। ଆର୍ ଏତ୍କି ଖରା ତରା ଥୁ ହେଲେ କାଣା ଯିବ କିନି ଯିବ, ଏଇଲା ଯେତେ ଗୁଲଗୁଲା, ଆର୍ ତ ଘରେ ଅଛେ ତ ଯେନ୍ଟା ଗୁଟେ ହେଲେ ବି ପିନ୍ଧିଦେମି ବୋଲି ଭାବୁଛେଁ ମୁଇଁ। ବଡି ଏ, ଆରୁ ଏଠୁ ବ୍ଲାଉଜ ପିସ୍ ବି ବାହାରବା। ଏଟା ବ୍ଲାଉଜ ପିସ୍ ଏ। ଏଟା ବ୍ଲାଉଜ ପିସ୍ ଅଛେ। ଆର୍ ଇଆଡ଼େ ତାର ଆଞ୍ଚଲଟା ଏଟା ଏ, ଏନ୍ତି ନ ଦେଇଛେ, ଧଡ଼ି ସାଙ୍ଗେ ସେମ୍ ଏ, ଧଡ଼ି ଆରୁ ମୁହଁଟା ସେମ୍ ସେମ୍ ଅଛେ। ବହୁତ ବଢ଼ିଆ ଲାଗୁଛେ ବି, ପୁରା ସଫ୍ଟ ଲାଗୁଛେ କପଡ଼ା।